କେ ଜଣେ ଯ ପଚରାବି କେଁ? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ପୁରା ଭଲରେ ଥିବେ। ଆଉ ଏଟା ଆମେ ଆସିଯାଇଛୁଁ ବୁଲି ବୁଲାକି, ଯେନ୍ ଦେଖାଲି ମାନେ ହୀରାକୁଦ ଆଉ ବୁର୍ଲା ପ୍ଲାନେଟୋରିୟମ୍, ହେନୁ ସବୁ ବୁଲି ବୁଲାକି ଆସ୍ଲୁ। ଆଉ ଏଟା ହଉଛେ ଆନନ୍ଦ ସୁପର ବଜାର, ଯେନ୍ଟା କି ଅଛେ ଚାରଭାଟିରେ। ତ ହେନ୍କେ ଟିକେ ଆସିଛୁଁ ଆଉ ଦେଖଉଛେଁ ଆପଣମାନଙ୍କୁ, ପୁରା ବଜାର ବୁଲେଇକି ଦେଖଉଛେଁ। ଦେଖୁନ୍, ଏଇଟା ଫୁଡ୍ ପ୍ଲାନେଟ୍। ଆଉ ଇନ କାଣା କାଣା କିଏ କିଏ ଖାଏମୁ ବୋଲି କହିଦଉଛୁଁ। ଏଇଟା କହିଦେଇକି ଯିମୁ ବେଲେ ଆସ୍ଲା ବେଲେ ତକ୍ ରେଡ଼ି ହେଇଯାଇଥିବା ଆଉ ଆମେ ଖାଏମୁ। ତ ଯାଉଁ ଯିମା ଭିତରକେ, କାଣା ଅଛେ କେନ୍ତା ଅଛେ ଯେ ପୁରା ମାର୍କେଟ ବୁଲିକିରି ଦେଖୁନ୍ ଆପଣମାନେ। ତ ଚାଲୁନ୍ ଆଉ ଯାଉଛୁଁ ଏଇଟା। ଆଉ ତ ଏଇଟା ଫାର୍ଷ୍ଟ ଫ୍ଲୋର୍ ଥିଲା। ଫାର୍ଷ୍ଟ ଫ୍ଲୋର୍ରେ ଦେଖୁନ୍ ଏସବୁ ଅଛି। ଫାର୍ଷ୍ଟ ଫ୍ଲୋର୍ ଦେଖିଦଉନ୍, ତାପରେ ଦେଖୁନ୍ କାଣା କାଣା ଆପଣମାନଙ୍କର ପସନ୍ଦ ଯେ, ଆଉ କାହାକେ କେନ୍ଟା ଦରକାର ଯେ। ତ ଦେଖୁନ୍, ଏନ ଦେଖେଇ ଦଉଛେଁ ଚାରିଆଡ଼େ କାଣା ଅଛେ ଯେ। ତାର୍ ପରେ ଯିମା ଫେର୍ ସେକେଣ୍ଡ ଫ୍ଲୋର୍କେ, ଆଉ ସେକେଣ୍ଡ ଫ୍ଲୋର୍ରେ କାଣା ଅଛେ ଯେ ବି ଦେଖିବେ ଆପଣମାନେ। ତ ଦେଖୁନ୍, ଆଉ ଏପଟେ ସବୁ କାଣା କାଣା ଅଛେ ଯେ ଦେଖୁନ୍, ଆପଣମାନେ ଦେଖୁ ହିଁ ଥାଉନ୍। ପୁରା ମାର୍କେଟ ବୁଲବାର୍ ଲାଗି ତ ଟିକେ ଟାଇମ୍ ଲାଗ୍ବା ଯେନ୍ତା ହେଲେ ବି, ତ ଟାଇମ୍ ଦେଇକିରି ଦେଖବାକେ ପଡ଼ବା। ଆଉ ସମସ୍ତଙ୍କୁ ଇଚ୍ଛା ଲାଗ୍ସି, ଘିନ ନାଇଁ ଘିନ, ଯାହା ବି ହଉ, ସବୁ ଜିନିଷ୍ ଦେଖବାର୍ ଲାଗି ବୁଲି ବୁଲାକରି ଇଚ୍ଛା ଲାଗ୍ସି। ମଲ୍ ହଉ, ସପିଂ ମଲ୍ ହଉ, ଯେନ୍ଟା ବି ହଉ, ଆଉ ଶାଢ଼ୀ ଦୁକାନ ହଉ କି ଯେନ୍ଟା ବି ହଉ, ଘିନ ନାଇଁ ଘିନ, ଟିକେ ବୁଲି କେନ୍ଦ୍ରିକିରି ସବୁ ଦେଖବାର୍ ଲାଗି ବହୁତ ହି ଇଚ୍ଛା ଲାଗ୍ସି। ତ ଦେଖୁନ୍, ଏଇଟା ସବୁ ଦେଖୁଛୁଁ ଆମେ କାଣା ଅଛେ। ଆଉ ଡିସକାଉଣ୍ଟ ବି ଥିଲା, ଆଉ କିଛିଟା ଜିନିଷରେ ଡିସକାଉଣ୍ଟ, କିଛିଟା କାଣା ପ୍ରାୟ ଜିନିଷରେ ଥିଲା ଏନ୍ତା 20, 15 ଏନ୍ତା ଡିସକାଉଣ୍ଟ ସବୁ ଥିଲା। ବାକି ସେମାନେ କହୁଥିଲେ ଯେ ରବିବାର ଦିନ ଟିକେ ବେଶୀ ଡିସକାଉଣ୍ଟ ରହୁଛେ ବୋଲି। ଦେଖୁନ୍, ଏଇଟା ସେକେଣ୍ଡ ଫ୍ଲୋର୍କେ ଚାଲୁନ୍ ଯିମା, ଇନେ କାଣା କାଣା ଅଛେ ଯେ ଦେଖଉଛେଁ ଆପଣମାନଙ୍କୁ। ଇଲେକ୍ଟ୍ରିକ୍ କେଟଲି ଥିଲା, ଆଉ ୱାଟର୍ ବୋଟଲ୍ ଥିଲା, ଆଉ ଏପଟେ ସବୁ ଅଛେ, କାଣା କାଣା ଅଛେ ଯେ ଦେଖୁନ୍, ଆପଣମାନଙ୍କୁ ପୁରା ଦେଖେଇ ଦଉଛେଁ। ଏଇଟା ସବୁ ଡବା ଡୁବି, ମଗ୍, କପ୍ ଏନ୍ତା ସବୁ ଥିଲା। ଆଉ ଏଇଟା ସବୁ କ୍ଲିପ୍ ମାନେ ଥିଲା, କ୍ଲଚର୍ କ୍ଲିପ୍, ହେୟାର କ୍ଲିପ୍। ଏଇଟା ସବୁ ପର୍ସ ମାନେ ଥିଲା, ପର୍ସ, କ୍ଲଚ୍ ଏନ୍ତା ସବୁ ଥିଲା। ଆଉ ଭଲ୍ ଥିଲା ସବୁ। ଏଇଟା ପର୍ଦା ମାନେ ଥିଲା, ଆଉ ପତଲା ପତଲା ବ୍ଲାଙ୍କେଟ୍ ଏନ୍ତା ସବୁ ବି ଥିଲା। ତ ଦେଖୁନ୍, ଆଉ ଯେବେ ବି ଆପଣମାନେ ଆସ୍ବେ ନା, ଆସ୍ବେ ସମ୍ବଲପୁର ଯେବେ ବି, ମାର୍କେଟ ସିଓର ଯିବେ। ତ ଯାଇକିରି ଯେନ୍ଟା ଯାହାକେ ଦରକାର ନେବେ। ଆଉ ରବିବାର ଦିନ ଟିକେ ରହୁଛେ ଡିସକାଉଣ୍ଟ ବୋଲି କହିଲେ, ତ ଜାନିଥାଉନ୍, ଯେନ୍ମାନେ ନାଇଁ ଜାନି, ରବିବାର ଦିନ ଆସ୍ବେ। ଆଉ ଦେଖୁନ୍, ଏଇଟା ପର୍ସ ମାନେ ଭଲ୍ ଲାଗୁଥିଲା, ତ ଦେଖୁଥିଲି ପ୍ରାଇସ୍ କେତେ କାଣା ଅଛେ ବୋଲିକିରି। ତ ଦେଖୁନ୍, ଏଇଟା ସବୁ ଅଛି କ୍ଲିପ୍ ଭିତରେ ଏନ୍ତା ସବୁ କାନରଟା ମାନେ ବି ଥିଲା। ଆଉ ଯେତ୍କି କରିପାରିଛେଁ କରିଛେଁ, ପୁରା ନାଇଁ ବନେଇନ ଭିଡ଼ିଓ। ତ ଆଗକେ କଣ୍ଟିନ୍ୟୁ ଦେଖୁନ୍ ଆପଣମାନେ। ଏଇଟା ଆମର ଜିମ୍ଣୁ ନା ଗାଡ଼ି ଦେଖୁଥିଲା। ଏଇଟା ଦେଖୁନ୍, 40% ଡିସକାଉଣ୍ଟ ଥିଲା ଚାମଚ ମାନେ ସବୁ। ଆଉ ଏପଟେ ସବୁ ଷ୍ଟିଲ୍ ସାମାନ ଅଛେ, ଆଉ ଭଲ୍ ଥିଲା, ମାନେ ପୁରା ମୋଟା ମୋଟା ବି ଥିଲା, ଆଉ ଭଲ୍ ଥିଲା। ଥାଳି ମାନେ ଏନ୍ତା ଥିଲା, ଭଲ୍ ଥିଲା। ଦେଖୁନ୍, ଏଇଟା 20% ଡିସକାଉଣ୍ଟ ଅଛେ ସବୁ ଖେଳନାରେ। ଆଉ ଆମର୍ ଜିମ୍ଣୁ ତ ଗାଡ଼ି ଦେଖିଥିଲେ ଅଥା ହେଇଯାଏସି, ତ ସେ ତାକେ ସବୁନେ ଗାଡ଼ି ହିଁ ଦିଶସି। ଯେନ୍କେ ବି ଯାଉ, ସେ ଗାଡ଼ିଟା ତାର୍ ନଜରରେ ଆଘ ଆଏସି। ଏବେ ଦେଖୁନ୍, ଏଇଟା ଷ୍ଟିଲ୍ ଅଛେ, ସବୁ ଷ୍ଟିଲ୍ ସାମାନ ଅଛେ। ମାନେ ଥାଳି, ଗିନା, ଟ୍ରେ, ଟିଫିନ୍, ଡବା ଏନ୍ତା ସବୁ ଅଛେ ଇନ। ମତେ ସବୁଠୁ ଥାଳି ମାନେ ହିଁ ଭଲ୍ ଲାଗଲା। ଏଇଟା ଦେଖୁନ୍, ପୂଜା ସାମାନ ଅଛେ। ତ ଆପଣମାନେ ଭିଡ଼ିଓକେ ଏନ୍ଜୟ କରୁନ୍, ଆଉ କାଣା କାଣା ଅଛେ ଆଗକେ ଯେ ଦେଖୁନ୍। ଆଉ ଆମେ ଚାଲନୁ ଖାଇବାର୍ ଲାଗି। ତ ଆଣମି ଗୁଟେ ନୂଆ ଭିଡ଼ିଓ ଆପଣମାନଙ୍କର ଲାଗି। ସେତ୍କି ବେଲେ ଲାଗି ଟାଟା, ବାଏ ବାଏ।